ଗୁଟେ ଝରଣାନେ ଖଲ୍ ଖଲ୍ ହେଇକରି ପାନି ବହି ଯାଉଥିଲା। ସେ ଝରଣାନେ ଗୁଟେ କଇଁଚ୍ ରହୁଥିଲା। ଝରଣା ତରାନେ ବହୁତ ସୁନ୍ଦର ସୁନ୍ଦର ଦୁବ୍ ଘାସ୍ ଖାଏବା କାଜେ ଗୁଟେ ଠେକୁଆ ସବୁଦିନ ଆସୁଥିଲା। ଦିନେକର କଥା, ଠେକୁଆ ଜଙ୍ଗଲ ଆଡ଼େ ଚରା ଖୁଜବା କାଜେ ବାହାରିଥିଲା। ହେତ୍କି ବେଲେ କଇଁଚ୍ ଦେଖଲା ଆରୁ ତାକେ କହେଲା, କାହିଁ ବାହାରଲ ହୋ ଭାଇ? ଜଙ୍ଗଲ ଆଡ଼େ ଚରା ଖୋଜି ଯାଉଛେଁ ଆଡ଼େ। ମକେ ବି ନିକର୍ ଯାହ। ମକେ ତ ଜାନିଛ, ମୋର୍ 5 ନମ୍ବର ଗିର୍, ତମର୍ ତ ବଡ଼ା କଷ୍ଟେ 2 ନମ୍ବର ପଡ଼ସି। ତମର୍ ସଙ୍ଗେ ଗଲେ ତ ମକେ ଖେଟ୍ବାକେ ବେଲ୍ ବସ୍ବା ନା। ଏନ୍ତା କଥା କହିକରି ଠେକୁଆ କଇଁଚ୍କେ ଜୋର୍ ସେ ଧାଇଁ ନାଇଁ ପାରେ ବଲିକରି ତାର୍ ମଜାକ୍ ଉଡ଼େଇ ଦେଲା। କଇଁଚ୍ର ମନ୍ ପୁରାପୁରି ଦୁଃଖ୍ ହେଇଗଲା। ରାଗର୍ ମାଡ଼େ କଇଁଚ୍ କହେଲା, ଠିକ୍ ଅଛେ, ହେନ୍ତା ହେଲେ କାଲ୍‌କେ ତମର୍ ଆରୁ ମୋର୍ ଗୁଟେ ଧାଏଁବା କମ୍ପିଟିସନ୍ ହେଇଯାଉ। ଠେକୁଆ କଇଁଚ୍ର କଥା ଶୁନିକରି ହସି ପକାଲା ଆରୁ ଠେକୁଆ କହେଲା, ହଉ ଠିକ୍ ଅଛେ, ମୁଇଁ କମ୍ପିଟିସନ୍ କାଜେ ରେଡ଼ି ଏ, ବାକି ତମକେ ଜଙ୍ଗଲର ସବୁ ଜୀବଜନ୍ତୁର ସାମ୍ନାରେ ଦୌଡ଼ିବାର୍ ପଡ଼ବା। ତାର୍ପରେ ଠେକୁଆ ସବୁ ଜୀବଜନ୍ତୁ ପାଖ୍କେ ଯାଇକରି ଇ ବାବଦ୍ନେ ଜଣାଲା। କାଲ୍‌କେ ମୋର୍ ଆଉ କଇଁଚ୍ ଭିତରେ ଗୁଟେ ଧାଏଁବା କମ୍ପିଟିସନ୍ ଅଛେ। ଜଙ୍ଗଲର ସବୁ ଜୀବଜନ୍ତୁ କମ୍ପିଟିସନ୍ ହେବା ବଲିକରି ଶୁନିକରି ଖୁସି ଗଲେ। ଠେକୁଆ ଜଜ୍ ବସ୍ବା କାଜେ ବାଘ୍ ପାଖେ ଗଲା ଆରୁ ବାଘ୍‌କେ ନିମନ୍ତ୍ରଣ ଦେଲା। ମହାରାଜ୍, କାଲ୍‌କେ ମୋର୍ ଆଉ କଇଁଚ୍ ଭିତରେ ଗୁଟେ ଧାଏଁବା କମ୍ପିଟିସନ୍ ଅଛେ। ଆପଣ ଆସିକରି ଟିକେ ଜଜ୍ ବସ୍ବେ। ହଉ, ହଉ, ଠିକ୍ ଅଛେ, ହେନ୍ତା ହେଲେ କାଲ୍‌କେ ସକାଲେ ମୁଇଁ ଯିବି। ଆର ଦିନ ସକାଲ୍ ହେଲା, ସବୁ ଜୀବଜନ୍ତୁ ଠେକୁଆ ଆରୁ କଇଁଚ୍ର କମ୍ପିଟିସନ୍ ଦେଖବା କାଜେ ପହଞ୍ଚିଗଲେ। କଇଁଚ୍ ଆରୁ ଠେକୁଆ ବି ଦୌଡ଼ିବା କାଜେ ଗୁଟେ ଲାଇନ୍ନେ ଠିଆ ହେଇଗଲେ। ହେତ୍କି ବେଲେ ହାତୀ କହେଲା, ମୁଇଁ ଯେତେବେଲେ "On your mark, get set, go" କହେବି, ସେତ୍କି ବେଲେ ତମେ ଦୌଡ଼ିବା ଷ୍ଟାର୍ଟ କରବ। On your mark, get set, go. ଠେକୁଆ ଆରୁ କଇଁଚ୍ ଦୌଡ଼ିବାକେ ଲାଗଲେ। ଠେକୁଆ ଜୋର୍ ଜୋର୍ ସେ ଦୌଡ଼ିବାକେ ଲାଗଲା, କଇଁଚ୍ ଧୀରେ ଧୀରେ ଚାଲି ଚାଲି ଆସ୍ବାକେ ଲାଗଲା। ହେନ୍ତା କରି ଠେକୁଆ ଫିନିଶ୍ ଲାଇନ୍ ପାଖେ ପହଞ୍ଚିଗଲା। ଠେକୁଆ କମ୍ପିଟିସନ୍ରେ ଜିତିଗଲା ଆରୁ କଇଁଚ୍ ହାରିଗଲା। ଇଏ, ମୁଇଁ ଖେଟିଗଲି, ମୁଇଁ ଜିତିଗଲି। କାଣା ଭାବୁଛ? ମୋର୍ ପୂର୍ବପୁରୁଷ ଯେନ୍ ଭୁଲ୍ କରିଥିଲେ, ସେ ଭୁଲ୍କେ ମୁଇଁ ରିପିଟ୍ କରବି ବଲିକରି? ମୁଇଁ ଜିତବାର୍ କାରଣ ହଉଛେ, ମୁଇଁ ସେ ଭୁଲ୍କେ ରିପିଟ୍ ନି କରି। ତମେ ବି ହେନ୍ତା କଲା ଭୁଲ୍କେ ବାରମ୍ବାର ରିପିଟ୍ ନି କରବ ବେଲେ ତମେ ଜୀବନରେ ଆଗ୍କେ ଯିବ। ଠିକ୍ ଅଛେ, ଆଜି ସିନା ଜିତିଗଲୁ, ମୁଇଁ ମୋର୍ ହିସାବେ ଗୁଟେ କମ୍ପିଟିସନ୍ ଡାକବି ଆରୁ ତୋକେ ହରାବି। ତା କଥା ନି କାଜେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ଘଣ୍ଟି ଚିହ୍ନାକେ ଦବେଇ ଦିଅ।